ଜୁହାର ଦର୍ଶକ ବନ୍ଧୁ। ଆମର୍ ସାମ୍ନାରେ ଯେନ୍ ଆଜ୍ଞା ଜଣକ ବସିଛନ୍, ତାକର୍ ଗୁଟେ ବଡ଼୍ ସମସ୍ୟାକେ ନେଇକିରି ଆଇଛନ୍ ଯେ ଆମର୍ ଭାରତ ହଉଛେ ଗୁଟେ ଋଷିମୁନି ମାନକର ଦେଶ୍, ସନାତନୀ ଧର୍ମ ହଉଛେ ଋଷିମୁନି ମାନକର ପରମ୍ପରାରେ ଆମେ ବିଶ୍ୱାସ କରିକରି ଚଲସୁଁ। ଆର୍ ପ୍ରତ୍ୟେକ ସମାଜର ନାଗରିକର ପ୍ରଥମ କର୍ତ୍ତବ୍ୟ ରହୁଛେ ସେହି ଯୋଗୀ ଋଷିମୁନି ମାନକର ସହଯୋଗ ସହାନୁଭୂତି କରବାରଟା। ସେ ଆଜ୍ଞା କେନ୍ କାରଣରୁ ଆମର୍ ନିକେ ଆଇଛନ୍, ତାକର ବିଷୟ କାଣା, ପୁରା ପୁରା ବିଷୟ ଆପଣମାନକର ସାମ୍ନାରେ ଆମେ ରଖମୁ ଆର୍ ସତ୍ୟାସତ୍ୟକେ ନେଇକରି ରଖମୁ। ତାକର କାରଣରୁ ନେଇକରି ଲାଷ୍ଟ ତକ୍ ଆପଣମାନେ ଭିଡିଓକେ ଦେଖବାରକେ ଆମେ ଅନୁରୋଧ କରୁଛୁଁ। ଆପଣଙ୍କର ମତାମତ ଦେବେ ଏଇ ବାବଦରେ। ଆମେ କୌଣସି ପକ୍ଷପାତିତା ଇ ଜାଗାରେ ନାଇଁ କରୁ, ମନ୍ଦିର ଦରବାରରେ ବସିଛୁଁ। ଆର୍ ଯେହେତୁ ଯେନ୍ ଆଜ୍ଞା ଅଛନ୍, ପହଲା ତାକର ନାଁ ଟିକେ ଆମେ ପଚରେଇ ନେମା। ଆପଣଙ୍କୁ ଆମର ପ୍ରୋଗ୍ରାମକେ ସ୍ୱାଗତ କରୁଛୁଁ ଆଜ୍ଞା। ଆପଣଙ୍କର ନାଁ ପରିଚୟ ଟିକେ କହେବେ। ହଁ, ମୁଇଁ ଭକ୍ତ ବିନୋଦ ବାବା, ଗୁରୁପିତା ବ୍ରହ୍ମବରୋଧ ବୀରେନ୍ଦ୍ର କୁଁୱର ବାବା। ମତେ ବୀରେନ ବାବା ଯେନ୍ ଅଛନ୍ ମୋର୍ ଗୁରୁଟା, ମତେ ଭାରତରୁ ତିନ୍ ଭାଗ ଦି ଭାଗ ଜାଗା ବୁଲେଇଛନ୍। ଆର୍ ଖାଲି ଦକ୍ଷିଣ ଭାରତଟା ବାକି ଅଛେ। ଆର୍ ମତେ ଯେ କର, ମୁଇଁ ସ୍କୁଲ କଲେଜ ପ୍ରତି ମୋର୍ ଟିକେ ବେଶୀ ଇଚ୍ଛା। ଆପଣଙ୍କର ଘରଟା କେନ୍ଟେ? ଆମର୍ ଉର୍ଦ୍ଦୁନା କସରୁ ଏ, ଆମର୍ ବ୍ଲକ ହଉଛେ ଭଟଲି, ନେ ପଞ୍ଚାୟତ ହଉଛେ ଆମର୍ ଉର୍ଦ୍ଦୁନା, ବ୍ଲକ ହଉଛେ ଆମର୍ ଭଟଲି, ଜିଲ୍ଲା ହଉଛେ ବରଗଡ଼। ଆଚ୍ଛା, ଆପଣ ଯେନ୍ ଆମର୍ ନିକେ ଆଇଛନ୍, କେନ୍ କାରଣରୁ ଆଇଛନ୍? କଥା କାଣେ, ବିଷୟଟା କାଣେ? ବରଗଡ଼ରେ ଅନେକ ତାର ଆଗରୁ ଆଜ୍ଞା ପଦେ ଆପଣ ଇ ଜାଗାରେ ଜବାବ ଦେବେ, ଯେନ୍ଟା ବି କହେବେ, ଜଣେ ସାଧୁ ଯେହେତୁ, ସତ୍ୟ ଧର୍ମ ନ୍ୟାୟ ଉପରେ କହେବେ, ଗୁଟେ ପଦ ବି ଅନ୍ୟାୟ ଭିତରକେ ନାଇଁ ଯିବେ। ତାର ଆଗରୁ ଗୁଟେ ତ୍ରିବାର ସତ୍ୟ କରୁନ୍, ଯେନ୍ଟା କହେମି ସତ୍ କହେମି। ମୁଇଁ ମହିମା ଧର୍ମକୁ ସାକ୍ଷୀ କରି କହୁଛେଁ ଏବଂ ଆଦିମାତାକୁ ସାକ୍ଷୀ କରି କହୁଛେଁ ଯେ ମୁଇଁ ମିଛ୍ ନାଇଁ କହେ। ସେ ଯାହା ବି ହଉ, ସତ୍ ମୁଇଁ କହେମି। ତ କାରଣ କାଣା, ବିଷୟ କାଣା? ଆମର ମୁଇଁ ବରଗଡ଼ରେ ଆସବାର ପଥଲାରେ ମୋର୍ ହେଲାନ 2000, ମୁଇଁ 95 ସାଲନୁ ମୁଇଁ ଆଇଛେଁ, 1995ରୁ। କିଛି ଦିନ ତାର୍ ମାନେ ପରେ ମୁଇଁ ଦେଖିଲି ଯେ ଆମର୍ ଇନୁ, ଆମର୍ ରିଜର୍ଭ ନୁ ଛୁଆମାନେ ବୁଲୁଥିଲେ ମିଲ, ସେନୁ ଗୁଟେ ମାଗିଯା ଯାଇ ଗୋଟେ ସ୍କୁଲଟେ କଲୁ। ବଏଲେ ସେନୁ ଆମର୍ ଥିଲେ ସୁବୋଧ ଦାସ ବୋଲି ଜଣେ ଥିଲେ, ସେ ପୁରା 3 ମାସ ଗଭର୍ଣ୍ଣମେଣ୍ଟ କରିନେଲେ। ତାରପରେ ମୁଇଁ ହାଇସ୍କୁଲ କରବାର୍ ଲାଗି ଗଲି, ଅଞ୍ଚଳ ବାଜେ ବୁଲଲି ଯେ ବୋଇଲେ, ବାବା ଇନୁ +3 କଲେ ହେଇ ନାଇଁ ପାରବା, ତୁମେ +3 କଲେଜ କର। କେନ୍ ଜାଗାରେ ଏଟା? ଏଟା ଚକର କେନ୍ ଜାଗାରେ। ସେନ୍ତା ଆମେ ସାଧୁ ମାନେ ଭିକ୍ଷାବୃତ୍ତି କରି ଅଞ୍ଚଳବାସୀରେ ଆମେ ପଇସା ଜମା କରିଛୁ। 5 ଲକ୍ଷ ଟଙ୍କା କହିଲେ, ଜମି 5 ଏକର ଆମେ ମାଗି କରି ପଇସା ଦେଲୁ ସସ୍ତୁପାଲି ଗନ୍ତିଆ ଘରକେ। ଯେତେବେଲେ କେ ପଇସା କମ୍ ହେଇଗଲା। ସସ୍ତୁପାଲିର ଗନ୍ତିଆଟା 5 ଏକର ଜମି କଲେଜକେ ଦାନ ଦେଇଛନ୍। ଦାନ ଦେଇଛନ୍। ଯେ ସେଟା କିଛି ପଇସା ନେଇଛନ୍, କିଛି ଦାନ ଦେଇଛନ୍, ସବୁ ସେମାନେ ଦାନ ନେତେ। ପଇସା ବି ଆପଣଙ୍କର ମହିମା ଟ୍ରଷ୍ଟ ବୋର୍ଡ ଦେଇଛେ? ହଁ, କିଛି ଦେଇଛେ। କିଛି ଦେଇଛେ। କିଛି ଦେଇଛେ, ସାମାନ୍ୟ ଆକାରରେ। ସେହି ଜମିକେ ଆପଣ କଲେଜକେ ଦାନ ଦେଇଛେ? ଆମେ କଲେଜକେ ଦାନ ଦେଇଛୁ, ସେ 5 ଏକର 9 ଡିସମିଲ ଜମି। ଅଞ୍ଚଳବାସୀ ଯେନ୍ 5 ଲକ୍ଷ ଟଙ୍କା ଲାଗଲା, କିଏ ଟଙ୍କାଟେ ନାଇଁ ଦେ। ଆପଣଙ୍କର ମହିମା ଟ୍ରଷ୍ଟ? ମହିମା ଟ୍ରଷ୍ଟ ସବୁ ଦେଇଛେ। ସେଟା ସାଧୁ ସନ୍ନ୍ୟାସୀ ମାନେ ଭିକ ଦୁଃଖ କରିକରି ଆପଣ ହଁ, ସମସ୍ତେ ଭିକ, ବାବା ଭିକ୍ଷା କରି ଚଲାନ ଡିପୋଜିଟ କରି ଜମି ବି ଦେଇଛୁ। ଓ ସବୁ କେତେ ଚଲାନ ଡିପୋଜିଟ କରିଥିଲେ? 4 ଲକ୍ଷ, 4000 ଟଙ୍କା ଚଲାନ ଡିପୋଜିଟ କରିଥିଲେ। କଲେଜର ଏଫିଲିଏସନ ରେକଗ୍ନିସନ ଲାଗି ପଇସା ଯେନ୍ଟା ଲାଗିଛେ, ଆପଣ ମାନେ ବହନ କରିଛେ? ହଁ। ମହିମା ଟ୍ରଷ୍ଟ ବୋର୍ଡ? ଟ୍ରଷ୍ଟ ବୋର୍ଡ ବହନ କରିଛେ। ତ ଅସୁବିଧାଟା କାଣା ରହେଲା? ଆଜ୍ଞା, ଆମେ କଲେଜ କଲେ ଏତ୍କି ପଇସା, ଆମେ ସେନେ କହେଲୁ ଯେହେତୁ ମହିମା କଲେଜ ଆମର ଅଞ୍ଚଳର ଗରିବ ଏରିଆ, ଯେନ୍ ମାନେ ପଢା ଲେଖା ଥିବେ ତାହାକୁ ଆମେ ଇନୁ ଲେକ୍ଚର ରଖମା। ଆମର ଭାତବିଡ଼ାର ଗୋଟେ ବାହ୍ମଣ ପିଲାଟେ, ସେ ପଢା ଲେଖା ଥିଲା, ସେ ଦେଖଲୁ ଯେ ତାହାକେ ଆମେ କଲୁ, ସେ ଆମରଟାକେ ସେମାନେ ଇମାନେ ମାରପିଟ କଲେ। କେନ୍ ମାନେ ମାରପିଟ? ଆମର ଯେନ୍ ଇ ତ ଆଚାର୍ଯ୍ୟ ଫ୍ୟାମିଲିର ହାତ ଅଛେ ଇ କଲେଜରେ। କେନ୍ ଆଚାର୍ଯ୍ୟ ଫ୍ୟାମିଲି? ଆମର ପ୍ରସନ୍ନ ଆଚାର୍ଯ୍ୟ, ଦେବେଶ ଆଚାର୍ଯ୍ୟ ତ ମୁଇଁ ତାକୁ ହପକା ମାରିଥିଲି, ମୁଇଁ ଧରି ପକାଲି ଯେତେବେଲେ କଲେଜ। କାଏଁଥିର୍ ହାତ ଅଛେ? ଭଲ୍ ହାତ ଅଛେ ନା ଖରାପ? ତାକର ଯିଏ ରହେବା ବରଗଡ଼ରେ, ସବେ ତାକର ଅଣ୍ଡରରେ ଚଲବେ, ସେ ଉଦ୍ଦେଶ୍ୟଟା ତାକର ଅଛେ। ଆମେ ତ ବାବା ମାନେ ଅଞ୍ଚଳରେ ଯିଏ ବି ଯେନ୍ କାମ କରବା, ଆଚାର୍ଯ୍ୟ ଫ୍ୟାମିଲିର ବିନା ଅର୍ଡରରେ ନାଇଁ କରିପାରେ। ବରଗଡ଼ରେ ରହି ନାଇଁ ପାରେ ସେ। ନାଇଁ ପାରେ। ନାଇଁ ପାରେ। ମତେ ଅନେକ ଥର ଆଟାକ୍ ବି କରିଛେ, ମୁଇଁ ତାକୁ ଆଟାକ୍ ବି କରିଛେ। ଏନ୍ତା ଏଇଟା ସତ୍ୟତା କହୁଛନ୍? ସତ୍ୟତା ମୁଇଁ କହୁଛେ। ଆଚ୍ଛା, ଇହାଦେ କଲେଜ ଯେହେତୁ ଗଢି ଉଠଲାନ, ହଜାର ହଜାର ଛୁଆ ପଢୁଛନ୍ ସେଇ ଜାଗାରେ, ହଁ। ବର୍ତ୍ତମାନ କେ ଆପଣଙ୍କର ଅସୁବିଧା କାଣା ଅଛି କ୍ୟାମେରା? ଯେନ୍ ଯେହେତୁ ଆମେ ଆମର ଗରିବ ଏରିଆ, କାର ଛୁଆ ହେଲା ନାଇଁ ହେଲା ପଇସା, ଆମେ ଯେନ୍ ଆମର ନିୟମ ଗୁଟେ ଯେ ତାମାନେ ଯେ ଜହ ମାର୍କ ଆଣିଦେବା, ଭଲ୍ ଜହ ହେବା, ତାନୁ ପଇସା ନେତେ। ତାକେ ଫ୍ରିରେ ଆମେ ଅନେକ କଲେଜ ମାନେ ପଢୁ, ଯେନ୍ଟା କି ଇହାଦେ OAS, IAS officer ହେଲେନ। ତ ଆପଣ ଯେନ୍ କ୍ୟାମେରା ସାମ୍ନାକେ ଏଇଛନ୍, ଆପଣ ଇଟା ଦାବି ରଖୁଛନ୍ ଯେ ମହିମା ଟ୍ରଷ୍ଟ ବୋର୍ଡ ଆରମ୍ଭ ସବୁ କରିଛେ, ହଁ। ତ ଇହାଦେ ଅସୁବିଧା କାଣା ରହୁଛେ? କଲେଜ ତ ଚାଲିଛେ ସୁଚାରୁ ରୂପେ। ସେମାନେ ଯେନ୍ଟା ଚଲଉଛନ୍, କେନ୍ ମାନେ ଚଲଉଛନ୍? ଯେନ୍ ଆମର ଯେନ୍ ମାନେ ଆମନୁ ଦାଦାଗିରି, ଆମନୁ ହଡପ କରି ନେଇଛନ୍। କେନ୍ ମାନେ ନେଇଛନ୍ ଆଜ୍ଞା? ଆମର ଯେନ୍ ପୂର୍ଣ୍ଣଚନ୍ଦ୍ର ସାହୁ, ରବିଶଙ୍କର ପ୍ରଧାନ, ସୁରେଶ ପ୍ରଧାନ, ସରୋଜ ଭୋଇ, ତରୁଣ ନାୟକ, ଆମର୍ ସରୋଜ ହତା, କୁମାର ଭୋଇ, ଚୁମେଲାଲ ଭୋଇ, ଟିକଲାଲ ପ୍ରଧାନ, ଅନ୍ୟ ଯେନ୍ମାନେ ଅଛନ୍, ଏମାନେ ସବୁ। ଏମାନେ ମ୍ୟାନେଜିଂ କମିଟିର ଦାୟିତ୍ୱରେ ଏବେ ଅଛନ୍? ହଁ, ସେମାନେ ଆମକୁ ଛଡ଼େଇ ନେଇକରି। ଆଚ୍ଛା, କଲେଜ ବିଲ୍ଡିଂଟା ଆପଣଙ୍କର ମହିମା ଟ୍ରଷ୍ଟ ବୋର୍ଡ ବନେଇଛେ? ନାଇଁ, ନାଇଁ ବନେଇ। କିଏ ବନେଇଛେ? ସେଟା ସେମାନେ କେନେ କଣ କାଣ କଲେ ମୁଇଁ କହି ନାଇଁ ପାରେ। ଆଚ୍ଛା, ଇ ଯେନ୍ ଲୋକମାନଙ୍କର ନାଁ ଆପଣ ଧରୁଛନ୍, ଇଏ ଚକରକେନ୍ ଅଞ୍ଚଳର ଆନ୍ କି ବାହାରର ଲୋକ? ଇ ଅଞ୍ଚଳର କେତେ ଚକରକେନ୍ ଅଛନ୍, ଇ ଅଞ୍ଚଳର ଯେତ୍କି ପ୍ରମୋଦ ଭୋଇ ବି ଥିଲା, ଏ ଯେତ୍କି ଚକରକେନ୍ ଯେତେ ଟାଉଟର ଅଞ୍ଚଳର, ସେମାନେ ସବ୍ ଫାଲେ ହେଇଛନ୍। ଆପଣ ଟାଉଟର ବୋଲିକିରି କେନ୍ତା ୟୁଜ କରୁଛନ୍? ଇ ତାକର ବୃତ୍ତି ଅଛେ ତାକର। କାଁ ବୃତ୍ତି ଅଛେ, ପ୍ରମାଣ ଅଛି ଆପଣଙ୍କର? ହଁ, କେତେ ଜାଗାରେ ଧରିନିଅ, ଯେତେ ବ୍ଲକ, ମୁଇଁ ଶୁନବାର୍ କେ ପାଉଛେଁ ଯେ କେତେ ଛୁଆମାନେ ଯାଉଛନ୍, ପଇସା ନେଲେ ସେମାନେ ନାଁ ଲେଖେଇ ନାଇଁ ପାରବାର୍। ତ କାଲକେ ଆପଣଙ୍କର ହାତକେ ଯଦି କଲେଜର ଶାସନ କ୍ଷମତା ଆସେ, ଆପଣ ଛୁଆମାନକୁ ଫ୍ରି କରାବେ କେଁ? ନାଇଁ, ଫ୍ରି ନାଇଁ କରୁ। ଯେନ୍ମାନେ ବିଦ୍ୱାନ ଛୁଆ, ମେଧାବୀ ଶକ୍ତି ଛୁଆ ଅଛନ୍, ତାହାକୁ ଫ୍ରି କରିନେମୁ ଆମେ। ସେମାନେ ଭବିଷ୍ୟତ ଉଜ୍ଜଳ କରବେ। ଯାର୍ ହେଲା ନାଇଁ ହେଲା, ଯେନ୍ ଥରକେ ପଇସା ନଉଛନ୍, ଆମେ ତିନ୍ କିସ୍ତି ତାଙ୍କନୁ ପଇସା ନେମୁ। ହଜାର ହଜାର ଦର୍ଶକ ଯେନ୍ ଜାଗାରେ ଦେଖୁଛନ୍, ଆପଣ ଜଣେକେ ଟାଉଟର ବଲବାର ଆଗରୁ ଆପଣଙ୍କର ହାତେ ଯଥେଷ୍ଟ ପ୍ରମାଣ ରଖବାର କଥା। ହଁ, ମୁଇଁ ରଖିଛେ ପ୍ରମାଣ ମାନେ। କାଁ ପ୍ରମାଣ ରଖିଛନ୍ ଆର୍ କାହାକେ ଟାଉଟର ବଲବାର ଚାହୁଁଛନ୍? ଯେତେବେଲେ କେ ମୁଇଁ ଥିଲି ଆମର ହେନକେ ଯାଇକରି ଆଶ୍ରମ ନିକେ, କେତେ ଥର ଏମାନେ ମୋର୍ ଟ୍ୟାପ୍ ପିଟି କରି ମତେ ହୁଡ଼ା କୁଦା କରିଛନ୍। କେନ୍ ମାନେ କରିଛନ୍? ରବି ବୁଦ୍ଧି ଯାଇଛେ ତାଙ୍କ ଷ୍ଟାଫ ରାତି, ମୁଇଁ ରାତି ଟ୍ୟାନ୍ ନାଇଁ ଖୋଲି, ରବିର ପଥର ବି ମାରିଛେ ସେ ମତେ। ମୁଇଁ ପୁଲିସ କହିଲେ ପୁଲିସ କଥା ନାଇଁ ଶୁନଲା। ରବି ବୋଇଲେ କେନ୍ ରବି କେ? ରବି ପ୍ରଧାନ, ଆମର ପ୍ରଧାନ ଢିର, ଯେ କଲେଜ କମିଟିରେ ଯେ ସେକ୍ରେଟାରୀ ଥିଲା ସେ। ସେକ୍ରେଟାରୀ ଥିଲା କି ଏବେ ଅଛନ୍? ମୁଇଁ କହି ନାଇଁ ପାରେ, ସେ ଥିଲା ଆଗ ସେକ୍ରେଟାରୀ। ତ ଆପଣଙ୍କୁ ସେ ଆଟାକ୍ କରିଛନ୍? ଆଟାକ୍ ମତେ କରିଛେ। କାଏଁଥିର୍ ଲାଗି କରିଛନ୍? ଇ କଲେଜ ବାବଦ ନେଇ କରି। କଲେଜର କାଣା ଏନ୍ତା ଝାମେଲା ହେଲା ଆପଣଙ୍କର ସାଙ୍ଗେ? ସେମାନେ କେନ୍ତା କଲେ କଲେଜ ଛାଡିକିରି ବା ପଲାବା ବୋଲି ବହୁତ ମାନେ ଆଟାକ୍ ଆପଣ ଥିଲେ ତାଙ୍କର ଅସୁବିଧା କାଣା ହଉଥିଲା? ସେମାନେ ବୁଝବେ କେନ? ତାକୁ ମାନେ ମୁଇଁ ମୋର୍ ପ୍ରକୃତି ଅଛେ, ମୁଇଁ ବଦମାସି ଲୋକ, ମୁଇଁ ଖାଇ ଦିଏ ନାଇଁ ନା ଖାଏ, ସୀମିତ ଭାବେ ଚଲବାସି, ସୀମିତ ଖାଇବାସି। ସେମାନେ ଅଛନ୍ ଯେ ଇହାଦେ ଆପଣଙ୍କର ଅସୁବିଧା କାଣା ହଉଛେ? ବୋଲେ ଆମର ଯେନ୍ଟା ଚିନ୍ତାଧାରା ଆମର ଥିଲା, ସେଟା ସବୁ ବିପରୀତ ମାନେ କରୁଛନ୍। କାଣା ବିପରୀତ କରୁଛନ୍? ମହିମା ଧର୍ମର ଯେତେ, ଇଟା ଗୋଟେ ବିଦ୍ୟା ମନ୍ଦିର ହେ, ମହିମା ଧର୍ମର ଯେ ଭୀମ ଭୋଇ କଲେଜ, ଭୀମ ଭୋଇର କିଛି ସଂସ୍କୃତି ଏଇଟା কোনো କିଛି ନାଇଁ। ଏକରେ ଗଲା ଯେ ଆମର ଯେହେତୁ ବିଦ୍ୟା ମନ୍ଦିର ହେ, ଆମେ ଆମର ଯେନ୍ ସ୍କୁଲ କଲେଜ ଅଛେ, କୌଣସି ଛୁଆ ପାନ ପୁଡ଼ିଆ ଏଇଟା କିଛି ନାଇଁ ଖାନ୍। ଦୁଇ ନମ୍ବର, ଚଟି ଚପଲ ମାରିକରି ଭିତରେ କୌଣସି ଅଫିସର ନାଇଁ ଯାନ୍, କି ଆମେ ବି ନାଇଁ ଯାଉଁ, କି କୌଣସି ଲୋକ ଆମର ଯେହେତୁ କଲେଜ ଆମରଟା ବିଦ୍ୟା ମନ୍ଦିର। ଆର୍ ଇନୁ ସବେ ମା ଭଉଣୀ ସମସ୍ତେ ଏଇଟା ଏକାକତା ଆମେ ରହିବାର ଆମର ଇଚ୍ଛା ସବୁବେଲେ। ତ ମୁଖ୍ୟ ଦାବି ଆପଣଙ୍କର କାଣା ରହୁଛେ? ମୁଖ୍ୟ ଦାବି ଯେହେତୁ ଆମେ କଲେଜ କରିଦେଲୁ ଭୀମ ଭୋଇ କଲେଜ, ଏଇ କଲେଜଟା ଟ୍ରଷ୍ଟ ବୋର୍ଡ ରେ, ଟ୍ରଷ୍ଟ ବୋର୍ଡ ମ୍ୟାନେଜମେଣ୍ଟ କଲେ ଏଇଟା ବହୁତ ସୁବିଧା ହେବା ଏଇଟା। ଏଇଟା ଦ୍ୱାରା କହୁଛନ୍, ଇହାଦେ ଯେନ୍ ମ୍ୟାନେଜମେଣ୍ଟ ଦାୟିତ୍ୱରେ ଯେନ୍ ମାନେ ଅଛନ୍, ସେମାନେ ଅଲଗି ଯାଇକରି ମହିମା ଟ୍ରଷ୍ଟ ବୋର୍ଡ ଯଦି ଆପଣ ମାନେ ମ୍ୟାନେଜମେଣ୍ଟ କରତେ ବେଲେ ଏଇଟା ଦାବି ରହୁଛେ। ହଁ, ଏଇଟା ଆମର ଦାବି ରହୁଛେ। ତ ସେଥିରେ ଆପଣ ଯେହେତୁ ଆରମ୍ଭ କରିଥିଲେ, ଏମାନେ ଆପଣଙ୍କ କେନ୍ତା ହିସାବେ ମ୍ୟାନେଜିଂ? ମତେ ମାରପିଟ କଲେ ମାନେ, ଯେତେବେଲେ କି ଇଣ୍ଟରଭ୍ୟୁ ହେଲା, ସେଦିନ ସେ ତରୁଣ ନାୟକ ତାଲା ମାରି ନେଇଥିଲା। କାହାକେ? ଆମର ହେ, ଇ କଲେଜ କେ। ତରୁଣ ନାୟକ କିଏ ଆନସେ? ତରୁଣ ନାୟକ, ସେ ଗୋଟେ ଟାଉଟର ଟେ ଅଛେ ଆମର ଇ ସକରକେର। ତେହେର ମୁଇଁ ସଦର ଥାନା ଫୋନ କଲି ବେଲକେ, ଭୁବନେଶ୍ୱର ଫୋନ କଲି ମୁଇଁ। ସେମାନେ ଫୋନ କଲେ ସେ 112 କେ ସେମାନେ ଫୋନ କଲେ, ତ ଏମାନେ ଖୋଲିଲେ। ନହେଲେ ଇଣ୍ଟରଭ୍ୟୁ କରି ନାଇଁ ଦେ ବୋଲି କହୁଥିଲେ। ଆଉ ଯେତେବେଳେ ଇଣ୍ଟରଭ୍ୟୁ କଲୁ, ଆମର ଇଣ୍ଟରଭ୍ୟୁ କେ ଏମାନେ ରିଜେକ୍ଟ କଲେ। ଆମର ଇଣ୍ଟରଭ୍ୟୁ ରିଜେକ୍ଟ ମାନେ କିଏ ଆନ୍ ପହଲା କଥା? ଟ୍ରଷ୍ଟ ବୋର୍ଡ ମାନେ ଆନ୍। ଆଉ ସେଟା ସରକାର ଇଟାକେ ସେ ପ୍ରଶାନ୍ତ ମହାପାତ୍ର, ଯେନ୍ RD Sambalpur, ତାମାନେ ପ୍ରଭାବତୀ ଗୁରୁ, ଆର୍ ବର୍ତ୍ତମାନ ଉମାକାନ୍ତ ଦାସ ଇଟାକେ ସପୋର୍ଟ କରୁଛନ୍ ସବୁଦିନ ଏମାନେ। ଇହାଦେ ଯେନ୍ ମ୍ୟାନେଜିଂ କମିଟି ଅଛନ୍, ଇଟାକୁ ସମର୍ଥନ ଦଉଛନ୍? ସମର୍ଥନ ସେମାନେ ଦଉଛନ୍। ତ ଆପଣଙ୍କର ଦାବି ରହୁଛେ, ମହିମା ଟ୍ରଷ୍ଟ ବୋର୍ଡ ଯେହେତୁ କଲେଜ କେ ଆରମ୍ଭ କରିଛେ, ପଇସା ଖର୍ଚ୍ଚା କରିଛେ, ଆପଣ 5 ଲାଖ ଟଙ୍କା ବି ସବୁ ଟୋଟାଲ ଦେଇଛେ, ଯାହା ଥିଲା ଏ ନୁଜର ତକ। ତ ଇହାଦେ ଦାବି ରହୁଛେ ଯେ କଲେଜର ଶାସନ କ୍ଷମତାଟା ମହିମା ଟ୍ରଷ୍ଟ ବୋର୍ଡ କେ ଆସୁ। ଆସୁ। ଇମାନେ ଆପଣଙ୍କର ନୁ ଦାଦାଗିରି କରିଛନ୍? ଦାଦାଗିରି କରିଛନ୍, ମାରପିଟ କରିଛନ୍ ମତେ, କରିଛେ, କେତେ କରିଛନ୍। ଆପଣଙ୍କୁ ଯଦି ମାରପିଟ କରିଛନ୍, ଆପଣ FIR ଦେଇଦିତେ। ଯେତେ ଏବେ ପୁଲିସ ନାଇଁ ଶୁନେ। କାହିଁକି ନାଇଁ ଶୁନେ ଆଜ୍ଞା? ଯେତେବେଲେ କେ ସେ ୟୁନିଭର୍ସିଟି ନୁ ସେ କାଁ ଫରମ ଟେ ହେଇଥିଲା, ଆମର ଡାକ ନିକେ, ଯେ ଚଉବର୍ଗ ଆଉ କିଏ କିଏ ଧରି କରି ସେ ପିଲାମାନଙ୍କୁ ଭରି ନେଲେ କଲେଜ ହତା ଭିତରେ। କିଏ ଆନସେ ଚଉବର୍ଗଟା? ଚଉବର୍ଗଟା ଇ ତାର କଲେଜ ଷ୍ଟାଫ ରଖିଥିଲେ, ସେ ଭରି ନେଲେ ଘର ଭିତରେ। କାହାକେ? ଏ ସେ ଆମର ପିଲାମାନଙ୍କୁ ଯେନ୍ ମାନେ ସେ ନେଇଥିଲେ, ଆମେ ଯାହାକେ ଲେକ୍ଚର ରଖିଥିଲୁ। ଆମର ସେ କାଁ ଭୋଇ ଜଣେ ଥିଲେ, ତାହାକୁ ଭରି ନେଲେ, ଫେର ପୁଲିସ କେ FIR କଲି ବେଲକେ ପୁଲିସ ଆନକେ ମୁକୁଲେଇଛୁଁ ତାକୁ। ଆପଣଙ୍କୁ ମାରପିଟ ବି ହେଇଛେ? ମାରପିଟ ବି ହେଇଛେ। ପୁଲିସ କିଛି ନାଇଁ ଶୁନେ, କେନ୍ FIR ନାଇଁ ରେଜିଷ୍ଟର ନାଇଁ। ସେ ମାରପିଟ କଲା ଲୋକଟା କିଏ? ସେମାନେ ମୁଇଁ FIR ଟା ମୋର୍ ଅଛେ ତ ମୁଇଁ ସବୁ ଡକୁମେଣ୍ଟ ଦେମି, କ୍ଲିୟର କରିମି। ଆଜ୍ଞା। ଆର୍ ଯଦି ଯେନ୍ଟା ମିଛ୍ କହେମି, ମତେ ଆପଣ ଯେନ୍ ଶାସ୍ତି ଦେଇପାରିବେ, ମୁଇଁ ସେଟା ଗ୍ରହଣ କରିମି। ଯେନ୍ଟା ଆପଣ ଇ ବାବଦରେ ହାଇକୋର୍ଟ ବି କରିଛନ୍, ଆମେ ଜାନବାର କେ ପାଇଲୁ। ହଁ, ହାଇକୋର୍ଟ ବି କରିଛୁଁ। କାଁ ବୋଲିକରି କରିଛନ୍? ଯେହେତୁ ଆମର କଲେଜ ଇଟା, ସେ ଆମକୁ ଇଟା ଦିଆଯାଉ ବୋଲି ଇଟା ଆମେ କରିଥିଲୁ। ଏବେ ଯେନ୍ +3 କଲେଜର ଷ୍ଟାଫ ଅଛନ୍, ପ୍ରିନ୍ସିପାଲ ନୁ ନେଇକରି ଲେକ୍ଚରର ତକ୍, ନନ୍ ଅଫିସିଆଲ ଷ୍ଟାଫ ବି, ନନ୍ ଅଫିସିଆଲ, ହଁ। ତାହାକୁ ଆପଣ ମାନେ ମହିମା ଟ୍ରଷ୍ଟ ବୋର୍ଡ ରଖିଛେ କି ବର୍ତ୍ତମାନ? ନାଇଁ, ସେମାନେ, ଆମେ ତାଙ୍କର ବିଷୟରେ କିଛି ନାଇଁ ଜାନି। ଆଚ୍ଛା, ସେମାନେ ବି ତ ଚାନ୍ଦା ବରାର କଲେକ୍ସନ କରି କରି ମିଲ୍ ଫ୍ୟାକ୍ଟ୍ରି ନୁ କଲେଜର ବିଲ୍ଡିଂ ବନେଇଛନ୍ ଆଜ୍ଞା। ହଁ, କରିଥିବେ ସେମାନେ। ଆଚ୍ଛା, ଇହାଦେ ଆମେ ଲୋକଲୋଚନରୁ ଇଟା ଶୁନବାର କେ ପାଉଛୁ, ଯେନ୍ କି ହଷ୍ଟେଲର 3 କୋଟି ଟଙ୍କା ଆଇଛେ, 21 ଲକ୍ଷ। ହଁ। ସେଇ ପଇସା କେ ବି ଆପଣ କୋର୍ଟ ମାଧ୍ୟମରେ ବନ୍ଦ କରେଇ ଯାଇଛନ୍? ହଁ, ହଁ, ବନ୍ଦ କରିଛେଁ ମୁଇଁ। କାଁ କରି ବନ୍ଦ କରାବେ? ଧରିନୁ, ଯେତେବେଲେ କି ପିଲା ଟୁକେଲ ହଷ୍ଟେଲ ଆସି ଅନେକ ଝାମେଲା ବାହାରସି, ଆମେ ଅନେକ ଦେଖିଛୁଁ ଆମେ ଇଟା। ଯେ ଆମେ ଥାନକେ ଇଟା କରା ନାଇଁ ଯାଏ। ଯେ ଯଦି ପିଲାମାନଙ୍କରଟା ଋଣ ରେସେଇଟ୍ ହେବା, ପିଲାମାନଙ୍କର ସେନୁ ଯେନ୍ ପିଲାମାନେ ରହିବେ ଆମରଟା, ଗରିବ୍ ଛୁଆନ୍, ସେନୁ ତାଙ୍କର ଖାଦ୍ୟ, ପେୟ, ପନିପରିବା ସବୁ ସେମାନେ ତିଆର କରବେ ନିଜେ। ବଗିଚା ରଖିନେଲେ ତୁରନ୍ତ ସେ ଚାଷବାସ କରି ଖାଇବେ ସେମାନେ। ତ ସେ ପଇସାଟା କେନ୍ତା ହିସାବେ ହେଲ୍ଡ ଅପ୍ କରେଇଛନ୍? ନାଇଁ, ସେଟା ମୁଇଁ ଯେତେବେଲେ କି ଆମର କଲେଜ ଡିସ୍ପ୍ୟୁଟ୍ ହେଇଛେ ବୋଇଲେ, ଯେନ୍ ସମାଧାନ ହେବା କଲେଜ, ଯାର କଲେଜ ହେବା ତାହାକେ ଦେବ ବୋଲି କହିଛେ। ମୋର କଲେଜ ବୋଲି ମୁଇଁ ନାଇଁ କହେବା। ଇ କଲେଜ ଯେତେ ସମାଧାନ ହେବା, ଇ କଲେଜଟା ଆମର କାଣା ସମାଧାନ ଚାହୁଁଛନ୍ ଆଜ୍ଞା? ଏଟା ସେ ଆମର କଲେଜ ଜଣେ ସେମାନେ ସବୁ କ୍ୟାପଚର କରିଛନ୍। ଯେନ୍ ଦିନ ସେମାନେ ହଟବେ। ମାନେ ଯେନ୍ ସାଧୁ ସନ୍ନ୍ୟାସୀ ଅଛନ୍, ଇ ତ ବୀରେନ ବାବା ମୁଖ୍ୟ ଥିଲେ, ଆମେ ଏଟା ବି ଶୁନବାର ହଁ, ତାଙ୍କର ପାରମିଶନ ଅଛି, ତାଙ୍କର ପାରମିଶନ ଥିବାର ଲାଗି, ଓ ତାକୁ ଜଣାଶୁଣା ଲୋକାନ, ସେମାନେ କଲେ ପାରମିଶନ ଆମେ ସେୟା କଲା ପିଏ ପାରଲୁ, ନହେଲେ କଲେଜ ପାରମିଶନ କରବାରଟା ଭାରି କଷ୍ଟକର। ଇହାଦେ ବୀରେନ ବାବା ସେ କଲେଜର ଦାୟିତ୍ୱରେ ଅଛନ୍ ଭେଲ? ନାଇଁ, ସେମାନେ ବୋଇଲେ ଦେଖ ବୋଇଲେ ତୁଇ ଭୀମ ଭୋଇ କଲେଜ କରିଛୁ, ଯେତେବେଲେ ଭୀମ ଭୋଇ କଲେଜ ଗଲେ ବହୁତ ଦୁଃଖ ପାଇଛନ୍ ବୋଇଲେ, ଆର୍ ତୁଇ 12-13 ବଛର ନାଇଁ ଜିତି, ନାଇଁ ଡେଗଲେ, ତୋର କଲେଜ ତୋର ହାତକେ ନାଇଁ ଆସେ ବୋଇଲେ। ଯେତେବେଲେ ଭୀମ ଭୋଇ ତପସ୍ୟା କଲେ, 12 ବଛର ପରେ ସେ କରିପାରିଲେ ସେଟା ବୋଇଲେ। ଇଟା ମହିମା ଧର୍ମର ନିୟମ ଇଟା ବୋଇଲେ। ସେ ଭୀମ ଭାଇ କହେସନ୍, ଭୀମ ଭୋଇ କଷି କଷାଇ ଧନ ଦିଏ, ନହେଲେ ବାହୁଡ଼ାଇ ନିଏ। ତ ଇଟା ସମିଆ ହେଲାନ, ତୁଇ ଲାଗ। ଆର୍ ତୁଇ ମତେ ଏଇ ବାବା ଲଗେ ମୁଇଁ ବକଲ ଦିକଟ ପିନ୍ଧିଛେ, କେନ୍ କି ମୁଇଁ କୋର୍ଟ କଚେରୀ ବୋ, ତୁଇ ମତେ ଇନୁ ଅଲଗେଇ ନେ ବୋଲି କହିଲେ। ମୁଇଁ କେନେ ଅଲଗାମି ଆଜ୍ଞା ତମକୁ ବୋଇଲି ମୁଇଁ। ସେମାନେ ପଚରାଲେ କାହାକେ, ଆର୍ କୋର୍ଟରେ ହେଲା ଆମର ଜୁଡେ କଲେଜର ଥିଲେ, ମାନେ ପ୍ରେସିଡେଣ୍ଟ ଥିଲେ ଆମର। ଆଚ୍ଛା, ମତେ ଗୁଟେ ଜିନିଷ କହିଦଉନ୍। ଇହାଦେ ଯେନ୍ ମ୍ୟାନେଜମେଣ୍ଟ ଦାୟିତ୍ୱରେ ଯେନ୍ ଆଜ୍ଞା ମାନେ ଅଛନ୍, ତାକର ସାଙ୍ଗେ ଆପଣ କେଭେ ଆଲୋଚନା କରିଛନ୍ କାଁ ଯେ ଆମେ ସବୁ କଲୁ, ଆପଣ ମାନେ କେନ୍ତା ଆଗକେ? ସେଟା ସେମାନେ ନେ ଶୁନନ୍, ମାରପିଟ କରି ବସନ୍ ଆମକୁ। ଅନେକ ଥର ଆମେ ଚିଠି ପତ୍ର ବି କରିଛୁଁ, କିଛି ନେ ଶୁନଲେ ଆମର କଥା। ଇ ମ୍ୟାଟରଟା ଆପଣ ହାଇକୋର୍ଟ କେ ଛାଡିକରି ଆଉ କୌଣସି ମନ୍ତ୍ରୀ ଦରବାର ସେ ନାଇଁ, ନାଇଁ। କାହାକେ ଜଣେଇ? ଆଚାର୍ଯ୍ୟ ଫ୍ୟାମିଲି ଘର ଯେହେତୁ ବରଗଡ଼ ଡିଷ୍ଟ୍ରିକ୍ଟ ତହସିଲ ଏଇଟା, ଆଚାର୍ଯ୍ୟ ଫ୍ୟାମିଲି ଯେ ପ୍ରଧାନ ରହିଲେ, ସେମାନେ ଯେନ୍ଟା ବଲବେ, ଆମେ ସବେ ଏଇଟା ମାନବେ। ସେଇ ଆଚାର୍ଯ୍ୟ ଫ୍ୟାମିଲି ଘରର ଶାସନ ବର୍ତ୍ତମାନ ନାଇଁ ନ ଆଜ୍ଞା। ଇହାଦେ ହେଥିଲେ ଯେହେତୁ ବିଜେପି ସରକାର ହେଲା, ଇ ଧର୍ମ ପରାୟଣ ସରକାର ହେ ବୋଲିକରି ଏଇଟା ଆମର ଆଗେ ବାଟକେଇ ମୁଇଁ ନାଇଁ ପାଇଥିଲି କଲେଜ। ବିଜେପି ସରକାର ହଉଛେ, ଏଇଟା ସାଧୁ ସନ୍ନ୍ୟାସୀ ଏଇଟା। ଇହାଦେ ଯେନ୍ ମାନେ ମ୍ୟାନେଜମେଣ୍ଟ ଦାୟିତ୍ୱରେ ଅଛନ୍, ସେମାନେ ବି ବିଜେଡି ପାର୍ଟିର ଆନ୍ କେଁ? ସେମାନେ ଛତା ଛାପା, ସେମାନେ ଘାଏ ବିଜେପି ହେବେ, ଘାଏ କଂଗ୍ରେସ ହେବେ, ଘାଏ ବିଜେପି ହେବେ। ଆମେ ଗୁଟେ ଇଆସେ ଆମେ ନାଇଁ ହଉ। ଆମର ମହିମା ଧର୍ମ ଠୁ ଅନ୍ୟ ଧର୍ମ ଆମେ ନାଇଁ ଯାଉ। ଏଥିରେ ମୁଖ୍ୟ ଭୂମିକା କିଏ ନଉଛନ୍? ଆପଣଙ୍କୁ ଯେନ୍ ଇ ପ୍ରକାରର ଘାଟ ଗୁନାଲ କରାହଉଛି, ଗୋଟେ ସାଧୁ ସନ୍ନ୍ୟାସୀକେ ମାରପିଟ କରାହଉଛି, ଏଥିରେ ମୁଖ୍ୟ ଭୂମିକା କିଏ ନଉଛି? ଏଥିରେ ଯେନ୍ ବିଜେଡି ସରକାରର ଯେନ୍ ଅଫିସର ମାନେ ଥିଲେ, ସେମାନେ ମୁଖ୍ୟ ଆଉ ଏମାନେ ତାଙ୍କର ସାଙ୍ଗ ବାକି ରହିଛନ୍। ସେମାନେ ତ ଆମକୁ ଡାଇଭର୍ଟ କରୁଛନ୍। ସେମାନେ ନାଇଁ ପଢି ଯେ କଲେଜଟା କାଣା ହେଇଛେ। ଏଥିରେ ମୁଖ୍ୟ ବରଗଡ଼ କଲେକ୍ଟର, ମୁଖ୍ୟ ହଉଛି ଏସପି, ମୁଖ୍ୟ ହଉଛି ଆମର ଇଏ ଏଡିଏମ, ମୁଖ୍ୟ ହଉଛି ଆମର ଇଏ। ସେମାନେ ତ ମ୍ୟାନେଜିଂ ଦାୟିତ୍ୱରେ ନାଇଁ ନ ଆଜ୍ଞା, ପ୍ରାଇଭେଟ ଲୋକ ମ୍ୟାନେଜିଂ। ସେମାନେ ସପୋର୍ଟ କରୁଛନ୍। ସେମାନେ ଯେତେବେଳେ ଆମେ ସେ ରିପୋର୍ଟ ମାଗୁଛେ, ସେମାନେ ବ୍ୟାଗେ ଘୁଷୁରା ରିପୋର୍ଟ ଲେଖି ଦଉଛନ୍। ମୋର୍ ରିପୋର୍ଟ ବି ମୋର୍ ଅଛି। ଆଚ୍ଛା, ଏନିର୍ ମ୍ୟାନେଜିଂ କମିଟି, କଲେକ୍ଟର, ଏସପି ମାନଙ୍କୁ, ଉପର ଅଫିସର ମାନଙ୍କୁ ଚଲିକରି, ସଭେ ଠାନକେ ଚଲିକରି ଇ ପ୍ରକାର ସେ ହଁ, ଏ ପ୍ରକାର କରୁଛନ୍। ସେ ଯେନ୍ଟା ନଉଛେ ସବ୍ କଲେକ୍ଟର ତାକୁ ନୁ, ମୁଇଁ ତ କାହାକୁ ମାନେ ପଇସା କରି ଦେମି ମୁଇଁ, ମୁଇଁ ଯାହାର କଥା ଦେମି ମୁଇଁ। ମାନେ ଦର୍ଶକ ଦେଖୁଛନ୍, ହଁ। ତାହାକୁ ଆମେ ସିଧାସଳଖ କହେବାର୍ କେ ଚାହୁଁଛୁଁ, ବାର ବାର ଆପଣ ମାନଙ୍କର କମେଣ୍ଟ ଆସି ଯେ ଗୁଟେ ପକ୍ଷର କଥା ଶୁନିକରି ସତ୍ୟାସତ୍ୟ ଆପଣ ନାଇଁ ଦେଖାବାର କଥା। ଯେନ୍ ଆଜ୍ଞା ମାନେ ଭିଡିଓ ଦେଖୁଛନ୍ ଆର୍ ଇ ଆଜ୍ଞା ଜଣକ ଯେନ୍ ମାନଙ୍କର ବିରୋଧରେ କହୁଛନ୍, ଚୋର ଟାଉଟର ବୋଲୁଛନ୍, ମୋର୍ ଉପରେ ମାରପିଟ ହେଇଛେ ବୋଲୁଛନ୍, ସେ ଆଜ୍ଞା ମାନଙ୍କୁ ବି ଆମେ ନିମନ୍ତ୍ରଣ କରୁଛୁ ଯେ ଆପଣଙ୍କର ପକ୍ଷ ବି ଆପଣ ରଖବାର୍ କେ ଯଦି ଚାହୁଁଛନ୍, 10 ମାଇଲ ଆମର ଅଫିସ କେ ଆସୁନ୍, ଆପଣଙ୍କର ସତ୍ୟତା ବି ଆମେ ସମାଜର ସାମ୍ନାରେ ଦେଖାମୁ। ଆପଣ ସେତୁ ରାଜି ଅଛନ୍? ହଁ, ମୁଇଁ ରାଜି ଅଛେ। ମତେ ଯେତେବେଲେ ମାଗଲେ ଯେତ୍କି ଡକୁମେଣ୍ଟ ଦେଇଛେ। ଆଚ୍ଛା, ସେମାନେ ଯଦି ତାକର ଜଣେ ଦୁଇ ଜଣ ଆସବେ ଆର୍ ତାଙ୍କୁ ଆମ୍ନା ସାମ୍ନା ଆମକୁ କର, ତାକର ସାଙ୍ଗେ ବେଲେ କ୍ୟାମେରା ଫେସ୍ କରବେ କେଁ? ନାଇଁ, ନାଇଁ, ତୁମେ ଥିବ, ତୁମେ କାହାକୁ କରବ? ଆଜ୍ଞା। ଆଜି ମୋର ଯଦି ମାରପିଟ କରବେ, ଦାୟିତ୍ୱ ନେବା ଲୋକ ଆସବେ। ଶୁଣୁନ୍, ଆମେ ପୋଲିସ କି ଜଜ୍ ନୁହେଁ ଆଜ୍ଞା। ହଁ, ହଁ। ସମାଜର ସାମ୍ନାରେ ସତ୍ୟତା ରହିବାଟା ଏଇଟା ଆମର କର୍ତ୍ତବ୍ୟ। ଆପଣ ଯେନ୍ ଇହାଦେ ଏଲିଗେସନ ଦଉଛନ୍, ସେଟା ନାମ ହଉ କି ବଦନାମ ହଉ, ସେଟା ତ ବିଚାର ଆପଣ ମାନେ କରବେ। ହଁ, ହଁ, ହଁ। କିନ୍ତୁ ଆର ପକ୍ଷ ବି ଯଦି ଆମର ନିକେ ଆସିକରି ଆପଣଙ୍କର ବିରୋଧରେ କିଛି କହିଲେ ବେଲେ ବି ଆମେ ସମାଜକେ ଦେଖାମୁ। ହଁ, ମୁଇଁ ଯଦି କେନ୍ଟା ମିଛ କହିଦେମି, ସେମାନେ ମୋର୍ ନାଁ ତ କୋର୍ଟ କଚେରୀ ଯେନ୍ କେସ୍ କଲେ ଜାଣା ହେବା, ମୁଇଁ ସେଟା ସ୍ୱୀକାର କରିବି। ଆର୍ ସେମାନେ ଯଦି ମୋର୍ ନାଁ ମିଛ କହିବେ, ମୁଇଁ କୋର୍ଟ ଜାଣେ ସେମାନେ ସ୍ୱୀକାର କରିବେ ସେମାନେ। ଆପଣ ମୋର୍ ଉପରେ ମାରପିଟ ହେଇଛେ, ରବି ପଥର ମାରି ହଁ, ହଁ, ଥାନାରେ ଏଫଆଇଆର ଦେଇଛୁଁ। କହୁଥିଲେ ଯେ କଲେଜରେ ପଢା ଲିଖା ପିଲା ରହିବାର ଜରୁରୀ, ଇହାଦେ ଯେନ୍ ଷ୍ଟାଫ ଅଛନ୍, ସେମାନେ ପଢା ଲିଖା ନେସନ୍ କେ? ଏମାନେ ଦରପୋଡ଼ା ହାଟାନ୍, କେତେ ଲୋକ ଯେନ୍ ମାନେ ନୂଆ ପାସ୍ କରୁଛନ୍, ସେମାନେ ପଢଉଛନ୍। ଆଉ ତାକର ପଇସା ଗଭର୍ଣ୍ଣମେଣ୍ଟ ସବୁ ମାନେ ଖାଉଛନ୍ ଏମାନେ। ମୋର୍ ନାତନ ଗୁଟେ ଇନୁ ଅଛି, ତାକେ 6000 ଟଙ୍କା ଦରମା ଦଉଛନ୍। ସେ ସାଂସ୍କ୍ରିଟ ଲେକ୍ଚର ଅଛି। କେନ୍ ମାନେ ଖାଉଛନ୍ ପଇସା? କମିଟି ଖାଉଛନ୍, ପୂର୍ଣ୍ଣ। ଆପଣ ବିନା ପ୍ରମାଣରେ ପଇସା ଖାଉଛନ୍? ସେମାନେ ଶୁଣୁନ୍, ମୁଇଁ ତାକୁ ଭଲ ଭାବେ ଜାଣିଛେ। ଆଜ୍ଞା। ଏ ପୂର୍ଣ୍ଣ ମାନେ କାଣା, ଏଟା କେତେ ଅବଦାନ କେତେ କାଣା ମୁଇଁ ସବୁ ଜାନିଛେଁ ତାକୁ। ପୂର୍ଣ୍ଣ ବେଲେ କିଏ? ପୂର୍ଣ୍ଣ ଆମର ଗୁଟେ ଡୁଙ୍ଗରିପାଲିରେ ଅଛନ୍ ଗୁଟେ, ସେ ଓଡ଼ିଆ କବି ବୋଲସନ୍। ହଁ। ସେ କାଣା ଯେ କବି ସେ ନୁହେଁ, ସେ ତାର ପୂର୍ବରୁ ଚୋର୍ ଥିଲେ, ଆର୍ ସେ ଗୁଟେ କବି ବୋଲେ ଯଦି ଭଲ୍ କାମ ହେଇଛେ, ସେ ସହଯୋଗ କଥା ଆମର ଗୁଟେ ରେପୁଟେଡ ଚ୍ୟାନେଲ ସାମନାରେ, କ୍ୟାମେରା ସାମନାରେ ଅଛନ୍, ଜଣେ କେ ଚୋର୍ ଆଖ୍ୟା କେନ୍ତା? ମୁଇଁ କହିପାରମି, ତାର ପ୍ରମାଣ ଦେମି। ଯଦି ମତେ ଜେଲ୍ ଦେଲେ ଜେଲ୍ ଯିମି। ଚୋର୍ ଆନ୍ ସେ? ହଁ, ଚୋର୍ ଆସେ, ସୁପର ଚୋର୍। ତ ସେ ପଇସା ଖାଉଛନ୍ କମିଟିର? ଖାଉଛନ୍ ପଇସା, ଖାଉଛନ୍ ସେ। ଛୁଆ ମାନଙ୍କର ଫିଜ୍ ଆକାରେ ନେଇକରି କି ଯେନ୍ ଲେକ୍ଚରର ମାନେ ଇହାଦେ ଅଛନ୍, ତାକର୍ ନୁ ବି ବେକିଂ ନେଇଛନ୍? ବେକିଂ ସବୁବେଳେ ନଉଛେ ସେ। ଲାଞ୍ଚ ନେଇଛନ୍? ହଁ, ଲାଞ୍ଚ ନଉଛେ ସେ ଭିତିରିଆ କରି। କିନ୍ତୁ ଶୋ କରୁଛନ୍, କାଗଜ ଅଲଗା କରୁଛନ୍। ଅଲଗା କରୁଛନ୍। ମୁଇଁ ଯଦି ଇମାନେ ଦରକାର ପଡବା, ମୁଇଁ ଯଦି ମାଗମି ଦେଇ ନାଇଁ ପାରେ। ମୁଇଁ ଯଦି ଯେନ୍ଟା ମାଗମି ତାକୁ ମୁଇଁ ଦେଇ ନାଇଁ ପାରେ। ଆମର ସବୁ ଜାଗାରେ ଅଛେ, ଯେ ସବୁ ଚାକିରିଆ ମାନେ ପାସବୁକରେ ପଇସା ପାଇସନ୍। ଆଜ୍ଞା। ତାକର ପାସବୁକ ପାଖରେ ଦେଇ ପାରବେ ମାନେ କେଁ? କ୍ୟାଶ ଦଉଛନ୍ ହାତେ? ହଁ, ଏଇଟା ମୁଇଁ ସେଟା ମାଗମି ବୋଲି ସେଟା କହିଲି ଯେ ବାବା ବୋଇଲେ, ତୁମେ ଟିକେ ରହ, ଦମ ଧର, ଦେମି ବୋଲି କହୁଛି। ମୁଇଁ ଏଟା ମାଗିଛେ ସେଟା। ଆଚ୍ଛା, ଦେଖୁନ୍, ଆପଣ ଯେନ୍ ଜାଗାରେ କୋର୍ଟ କେ ଗଲେ, ପୋଲିସ ନିକେ ଗଲେ ନାଇଁ ଶୁନବା, ଆପଣଙ୍କର ଭରସା ମୋର୍ ଉପରେ କେନ୍ତା ହେଇପାରେ? ନାଇଁ, ମୁଇଁ ଶୁଣ, ଯେହେତୁ ଆମର ମହିମା ଢଙ୍ଗର ମୁନି ବାବା କହିଲେ ବାହାରଲା ଆମର ବେଲାଲପାଟର, ବୋଇଲେ ମୋର ଯେହେତୁ ସମ୍ଭବ ତୁମେ ବାହାର କରାବ ବୋଲି ମୋର ବହୁତ ଆଶାରୁ, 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 ଆଶାରୁ। ନିଶ୍ଚିତ ବାହାର କରାମୁ, ଆମେ ଏଟା ଜବାବ ଦଉଛୁ। ଆମର ନିକେ ବି ଧମକ ହଉଛି। ଆଚ୍ଛା, ବାକି ତ ଦୁନିଆରେ ଔର ବି ଚ୍ୟାନେଲ ମାନେ ଅଛନ୍, ଆପଣ କେନ୍ତା ତାକର ନିକେ ନାଇଁ ଗଲେ? ସେମାନେ ସତ୍ କଥା କେନ୍ତା ବାହାର କରା? ନାଇଁ ବାହାର କରା। ଖାଲି ପ୍ରମେୟ ବୋଲି ଗୋଟେ ବାବୁଟେ ଅଛେ, ସେ ମୋରଟା ବାହାର କରାସି। 13 ବର୍ଷ ବି କଲେଜର ଯେତ୍କି ବାହାର କରାଲି, ସେ ପ୍ରମେୟ ଖାଲି ବାହାର କରେ। ବାକି ଚ୍ୟାନେଲ ବାଲେ ବିବାଦ କେ କାଏଁ ଢୁକବେ ଆଜ୍ଞା? ଆମର ଚ୍ୟାନେଲ ବାବଦରେ ଆପଣ କାଣା କହେବାର କି? ତୁମର ଚ୍ୟାନେଲ ଉପରେ ସବୁଦିନ ମହାନତା ହଉ, ଦିନେ ଓଡ଼ିଶାରେ ଏଇ ଚ୍ୟାନେଲଟା ବିଖ୍ୟାତ। ତ ଯେହେତୁ ସତ୍ କଲେ ଛାତି ଫାଟେ, ଆର୍ ମହିମା ଢଙ୍ଗରେ ଉପରେ ସତ କହି ପଛେ ମରି କଲେ ଏଇଟା ଆମର ନିୟମ ଅଛେ। ମୁଇଁ ସତ୍ୟ ସତ୍ କଲେ ଛାତି ଫାଟେ ଚ୍ୟାନେଲ ନାଁ ଶୁନିକି ପଲେଇ ଯାଏ। ଆଉ ଏଇଟା ଦିନେ ବିକାଶ ହେବା, ଓଡ଼ିଶାରେ ବହୁତ ପ୍ରଗତି କରବା। ଅଶେଷ ଧନ୍ୟବାଦ। ଆପଣ ମାନେ ଶୁଣୁଥିଲେ। ଯେହେତୁ ସତ୍ କଲେ ଛାତି ଫାଟେ, ସତ୍ କହୁଛ, ଆମେ କିଛି ମିଛ୍ ନାଇଁ ଶୁନି ପାରବା। ସେଥିରେ ତମର ନିକେ ମୁଇଁ ଦୌଡ଼ି ଯାଇଛେ। ଆପଣଙ୍କର ଦୌଡ଼ିବାଟା, ଆପଣଙ୍କର ଆଶୀର୍ବାଦ ସବୁବେଲେ ସତ୍ୟତା ସମାଜର ସାମ୍ନାରେ ଆମେ ଦେଖାମୁ। ହଁ। ଚାହେ ସତ୍ କହିକରି ଆପଣ ଯେନ୍ କହୁଛନ୍ ଜୀବନଟା ଯଦି ପଲେଇ ଯାଉଛେ କିଛି କଥା ନୁହେଁ ସେ, କିନ୍ତୁ ମୁଇଁ ପୁଣି ଥରେ ରିପିଟ କରୁଛେ କ୍ୟାମେରା ସାମ୍ନାରେ, ଏଇ ଆଜ୍ଞା ଯେନ୍ ଆଜ୍ଞା ମାନଙ୍କୁ ବଦନାମ ଦଉଛନ୍ କି ନାମ ଦଉଛନ୍, ମୋର୍ ପ୍ରମାଣ ଅଛେ ବୋଲଛନ୍, ସେହି ଆଜ୍ଞା ମାନେ ଯଦି ବି ଆପଣ ମାନେ ଆସବେ, ଯେନ୍ ତଥ୍ୟ ରଖବେ, ଆମେ ବି ସେଟା ବି ସମାଜର ସାମ୍ନାରେ ଦେଖାମୁ। ଆପଣ ମାନେ ସମସ୍ତେ ମିଲି ଜୁଲି କରି କେନ୍ତା କରି ହଜାର ହଜାର ଛୁଆଙ୍କର ଉନ୍ନତି ସାଧିତ ହେଇ ପାରବା, ଭଲ୍ କରି କଲେଜଟା ସୁଚାରୁ ରୂପେ ଚାଲି ପାରବା, ସେଥିର୍ ଲାଗି ବି ଆପଣ ମାନଙ୍କୁ ହାତ ଯୋଡ଼ି କରି ମୋର୍ ନିବେଦନ ରହୁଛେ। ଜୟ ଶ୍ରୀ ରାମ।